ଘରଟା ଥଣ୍ଡା ଲାଗୁଛେ ତ, ହେଥିର୍ଲାଗି କହିକରି ବାବୁ ଲାଗି ମ୍ୟାଟ୍ ବସେଇ ଦଉଛେଁ, ମ୍ୟାଟ୍ ଉପରେ ବସିକରି ଖେଲବା ବୋଲିକରି। ଯେ ସେ ତ ସବୁଆଡ଼େ ବୁଲି ବସୁଛେ, ମ୍ୟାଟ୍ ଉପରେ ବସବାର୍ ନାଇଁ। ଫିର୍ ଭି ମ୍ୟାଟ୍ଟା ବସେଇ ଦେଇଥାଉଁ, ତାକି ଦୁଇ ଜଣ ଆମେ ଖେଲି ପାରମୁ। ବାବୁ ହେନେ ବସିଥିଲା, ହେଥିର୍ଲାଗି କହିକରି ମୁଇଁ ସକାଲୁ ରାନ୍ଧି ପକାସି କହିଲି। ତାର୍ ବାପା ତ ପଲେଇଗଲେ, ଆଉ ରାନ୍ଧି ନି ହୁଏ, ହେଥିର୍ଲାଗି କହିକରି ମୁଇଁ ରାନ୍ଧବାଟା ବସେଇ ଦେଇଛେଁ। ଦେଖ, ଇଟା ପଲେଇ ଆସ୍ଲାନ ଫେର୍ ମୋର୍ ପାସ୍କେ। ତାର୍ ବାପା ଗାଧୁଛନ୍, ଧରି ନି ପାରଲେ, ହେଥିର୍ଲାଗି କହିକରି ତାକେ ଧରିକରି ଏକ୍ଲା ରାନ୍ଧବାର୍କେ ପଡ଼୍ସି। ଆଜ୍ ମୁଇଁ ଆପଣମାନକେ ମୁଇଁ ଏକ୍ଲା କେନ୍ତା କରି ଆମର୍ ବାବୁକେ ରଖ୍ସି ଯେ ଦେଖିବେ। ଦେଖ, ଯେତେ ଥର ନେଇକିରି ଛାଡ଼ି ଆସିଲେ, ହେତେ ଥର ପଲେଇ ଆସୁଛେ ସେ। ଆସିକିରି ଖାଲି ମତେ ପାପ କର ବଲସି ନା, ସେ ଉପରେ ଦେଖବାର୍କେ ଚାହେଁସି, କାଣା କାଣା ରାନ୍ଧୁଛେଁ, କାଣା କରୁଛେଁ ବୋଲିକରି। ଦେଖ, କେନ୍ତା ଦେଖୁଛେ ଯେ, ସେ ନେଇକିରି ଛାଡ଼ି ଆସିଲେ ଫେର୍ ପଲେଇ ଆସ୍ବା। ଯାହାର ଘରେ ତ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ସେମାନେ ସେ ମା ମାନେ ଏକା ଜାନି ପାରୁଥିବେ ଯେ ଛୋଟ୍ ଛୁଆକେ ଧରିକରି କାମ୍ କରଲେ କେନ୍ତା ଲାଗ୍ସି ଯେ। ଆଉ ଆମର୍ ଘରେ ବି ତ ମୁଇଁ ଏକ୍ଲା ଏକା ଅଛେଁ। ତାର୍ ବାପା ତ ସ୍କୁଲ ପଲାସନ୍, ତାର୍ ପରେ ବାବୁକେ ମୁଇଁ ଏକ୍ଲା ଦେଖଭାଲ୍ କରି କରି ରନ୍ଧା ବଢ଼ା ବି କରସିଁ। ଘରର୍ କେନ୍ସି କାମ୍ କରି ନି ହୁଏ ଅଲଗାଟା, ବାବୁକେ ଏକା ଦେଖବାର୍କେ ପଡ଼୍ସି। ଛୋଟ୍ ଛୋଟ୍ ଅଛି ନା, ହେଥିର୍ଲାଗି କହିକିରି ତାର୍ ପାଖେ ନ ରହିକେ ଲାଗ୍ସି। ଦେଖ, କେନ୍ତା ସବୁଆଡ଼େ ପଲେଇ ଯାଉଛି ଯେ। ଆଉ ସବୁ ଭାତ୍ ତୁନ୍ ବସେଇ ଦେଇଛେଁ, ଆଉ ଆସିକିରି ଖେଲୁଛନ୍ ଇଟା ଦୁଇ ମା ପୁଅ। ଖେଲୁଥିସୁଁ ଆଉ ସେ ସାଙ୍ଗେ ରାନ୍ଧି ବି ପକାସିଁ। ଆଉ ତାର୍ ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ ନି କଲେ ସେ ଏକା ଖାଲି, ଆପଣମାନେ ତ ଦେଖୁଛନ୍ କେନ୍ତା ରନ୍ଧା ଘର୍ ବୋଲଉଛେ ଯେ, ହେଥିର୍ଲାଗି କହିକିରି ବସେଇ ଦେଇଛେଁ ଆଉ ପଲେଇ ଆଇଛେଁ ତାର୍ ସାଙ୍ଗେ ଖେଲବାର୍ ଲାଗି। ମୁଇଁ ପଲେଇ ଆସ୍ଲାକେ ଦେଖ କେନ୍ତା ଖେଲୁଛେ ଯେ ବସିକରି। ଏନ୍ତା ଘାଏ ଘାଏ ବସେଇ ଦଉଥିସି, ଆଉ ଘାଏ ଘାଏ ଆସିକିରି ରନ୍ଧା ବଢ଼ା ଥି ଲାଗି ଯାଇଥିସି, କାମ୍ କରବାର୍ ଥି। ଦେଖ, ଫେର୍ ଇଟା ପଲେଇ ଆସ୍ଲାନ ସେ ଆସ୍ବାର୍ ଲାଗି। ଏନ୍ତା ବାହାନା କରି କରି ଆମର୍ ବାବୁ ପଲେଇ ଆଏସିନ। ଦେଖ, ଅଧା ଦୂର ଆସ୍ଲାନ, ଆର୍ ଟିକେ ଗଲେ ମୋର୍ ପାସ୍କେ ପୁରା ପଲେଇ ଆସ୍ବା। ଯାଇକିରି ସିଆଡ଼ର୍ କବାଟ୍କେ ପିଟୁଛି, ଖୁଲବେ କେଁ ବୋଲିକରି। ନି ଖୁଲ୍ଲାକେ ସେ ଦେଖ ପଲେଇ ଆସ୍ଲା ନା। ଫେର୍ ତାକେ ଧରି ଲାଗ୍ବା ଏବେ। ଆଉ ଖରା ବି ଟିକେ ଦେଲାନ, ହେଥିର୍ଲାଗି ଆମେ ବାହାରି ଯାଉଛୁଁ ଖରା ତାପବାର୍ ଲାଗି। ଛୋଟ୍ ଛୁଆମାନକେ ଖରାନେ ବି ଟିକେ ଦେଖାଲେ ଭଲ୍ ଏ। ଆଉ ସବୁବେଲେ ଘର୍ ଭିତରେ ରଖ୍ଲେ ଭଲ୍ ନାଇଁ ସେ, ହେଥିର୍ଲାଗି କହିକରି ମୁଇଁ ଛାତ ଉପରକେ ପଲେଇ ଆସିଛେଁ ବାବୁକେ ଖରା ତାପବାର୍ ଲାଗି। ଦେଖ, ଆମର୍ ଛାତ ଉପରେ କେତେ ଖରା ଦଉଛି ଯେ। ଖରା ତାପମା କେଁ? ଆଉ ଦେଖ, ଇ ଖରାନେ ଆନିକିରି ରଖିଦେଲେ ସେ ଏକ୍ଲା ବସବା ନାଇଁ, ଖାଲି ମନେ ପାପ ହେଇଯାଉଛେ। ବେଶୀ ବେଲ୍ ବି ଲେଟ୍ ହେଇଗଲାନ କହିକିରି ବେଶୀ ବେଲ୍ ବି ଖରାନେ ବସି ନି ହୁଏ, ହେଥିର୍ଲାଗି ଆମେ ପଲେଇ ଯିମା ନା ଏବେ। ତାର୍ ଆଗରୁ ଦେଖ କେନ୍ତା ସୁନ୍ଦର ଖରା ଦଉଛେ ଯେ, ପୁରା କ୍ଲିୟର କରିଛେ ଆକାଶ। ଆଉ ଆମେ ଇଟା ପଲେଇ ଆସିଲୁ ତଲକେ। ବାବୁର ଖେଲନା କେନ୍ତା ପଡ଼ିଛେ ଦେଖ, ଇଦି ସିଦି ଖେଲିକିରି ଫିକିଛେ ଯେ। ବାପା, ବାପା କରୁଛେ। ତାର୍ ବାପା ରେଡି ହେଇଗଲେନ ତ ମାର୍କେଟ ଯିବାର୍ ଲାଗି, ହେଥିର୍ଲାଗି କହିକରି ସେ ବାପା ସାଙ୍ଗେ ଯିବି ବୋଲୁଛେ। ଦେଖ, ପାପୁ ହେଇଯାଇଛେ ତାର୍ ବାପା ନିକେ ଯିମି ବୋଲିକରି। ଆଉ ତାର୍ ବାପା ବସିଛନ୍ ବୋଲିକରି ଲୁକିକିନା ପଲେଇ ଗଲେନ। ସେଟା ଦେଖି ପକାଲାନ ଆମର୍ ବାବୁ, ହେଥିର୍ଲାଗି ଦେଖ କେନ୍ତା ଆସୁଛେ ସ୍ପିଡଲି। ମୁଇଁ ଫେର୍ ଯିମି ବୋଲିକରି ତାର୍ ବାପା ସାଙ୍ଗେ। ବେଶୀ ବେଲ୍ ଗୁଟେ ଜାଗାରେ ନି ରହେ କହିକରି ମୁଇଁ ପଲେଇ ଆସିଛେଁ ଇଟା ମ୍ୟାଡ଼ାମ୍ ଘର ନିକେ ବୁଲବାର୍ ଲାଗି ବାବୁକେ ଧରିକରି। ଆଉ ଦେଖ, ଏଠାନେ ଆସ୍ଲାକେ ତାଙ୍କର୍ ସବୁ ଜିନିଷ୍ କେନ୍ତା ଘିଚା ଘୁଚା ଚଲେଇଛେ ଯେ। ସେ ମ୍ୟାଡ଼ାମ୍କେ ବି ଚିହ୍ନି ପକାଲାନ କହିକରି ଆଉ ନି ଛାଡ଼ବାର୍। ସନ୍ଧ୍ୟାରେ ଦେଖ, ଇଟା ଆମେ ଦୁଇ ମା ପୁଅ କେନ୍ତା କରୁଛୁଁ, ଖେଲୁଛୁଁ ଆରାମସେ। ସେ ସବୁବେଲେ ମୋର୍ ସାଙ୍ଗେ ଖେଲବାର୍କେ ଚାହେଁସି, ଇଏ କାମ୍ ବୁତା ବି ତ କରବାର୍କେ ପଡ଼୍ସି ନା ଘରେ ଥିଲେ, ହେଥିର୍ଲାଗି କହିକିରି କାମ୍ ବୁତା ବି କରସି, ସେ ସାଙ୍ଗେ ବାବୁକେ ଧରୁଥିସି। ଯେନ୍ ଟାଇମ୍କେ ତାର୍ ସାଙ୍ଗେ ନି ଖେଲେ ସେ ମନ୍ ଦୁଃଖ କରିଦେସି ନା, ଆଉ କାନ୍ଦୁଥିସି। ହେଥିର୍ଲାଗି କହିକିରି ମ୍ୟାକ୍ସିମମ୍ ଟାଇମ୍ ମୁଇଁ ଆମର୍ ବାବୁକେ ଦେସି। ରନ୍ଧା ବଢ଼ା ପଛେ କମ୍ କରବି। ନିଜର୍ ଛୁଆର ବଚପନଟା ଥରେ ପଲେଇଗଲେ ଆଉ ରିଟର୍ନ ତ ନି ଆସେ ନା, ହେଥିର୍ଲାଗି କହିକିରି ରନ୍ଧା ବଢ଼ା ପଛେ ଭଲସେ କରିପାରବ ଫ୍ୟୁଚର୍କେ। ଆଉ ଏବେ ଇ ଟାଇମ୍ଟା ଏନ୍ଜୟ କରବାର୍ କଥା, ହେଥିର୍ଲାଗି କହିକିରି ମୁଇଁ ଏନ୍ଜୟ କରସି ନା, ବାବୁ ସାଙ୍ଗେ ଖେଲୁଥିସି, ବୁଲୁଥିସି ସବୁବେଲେ। ଆଉ ମତେ ବହୁତ ଖୁସ୍ ଲାଗ୍ସି ଯେ ଆମର୍ ବାବୁ କେତେ ସୁନ୍ଦର ଖେଲୁଥିସି ମୋର୍ ସାଙ୍ଗେ, କାନ୍ଦେନି ବେଶୀ, ଆଉ ଆରାମସେ ଖେଲୁଥିସୁଁ ଦୁଇ ମା ପୁଅ ତାର୍ ବାପା ଆସବାର୍ ତକ୍। ଆଉ ଦେଖ, ଇଟା ରାତି ଅଧ ରାତି ବି କେନ୍ତା ଜିନିଷ୍ ପତର୍ ସବୁ ଟିକେ ଟିକେ ଚାଲି ଜାନୁଛେ ତ, ହେଥିର୍ଲାଗି କହିକି ସବୁ ଫିକା କଚରା ଏଟା ଚାଲିଛେ, କମଲ କୁମଲା ସବୁ ଫିକି ଦେଲା ନା। ବେଡ଼୍‌ରେ ଥିଲା ଯେ ସବୁ ଫିକିଦେଲା, ତ ଚେୟାରରେ ରଖିଛେଁ, ଚେୟାର ନୁ ଫେର୍ ଆର୍ ସବୁ ପକେଇଦେଲା ନା। ଦେଖ କେନ୍ତା ତକିଆ ନୁ, ଟେଡି ନୁ ସବୁ ଫିକିଦେଲା। ଏନ୍ତା ଚାଲସି ଆମର୍ ଦୁହି ମା ପୁଅର ଦିନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ, ଜୟ ଜଗନ୍ନାଥ।